ନିକେ, ଏଟା ଲେଟକନ୍ଦା ପୁଡ଼ା ହେଇଥିଲା, ଏଟା କଞ୍ଚାଟା। ଏଟା ଭିତରେ ଭିତରେ ସିଝିସି ସିନା, ଟାନ୍ ବାଗି ଲାଗୁଛେ କି ନି? ଏନେ ହେଲେ ମୁଇଁ ଦହି ବାଇଗଣ କରିବି, ଏ ଭଜା ତୁଇ ଭାଜିବୁ ନା? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ବଢ଼ିଆ ବଢ଼ିଆ, ସଫ୍ଟ ସିଫନ୍। ଆପଣମାନେ ବଢ଼ିଆ ଟାଇମ୍। ହେଁ? ବଢ଼ିଆଟା ବନବା। ତ ଶାଶ ଲେଖା ନେସି। ଗୁଦଲୁ ନା ସେ କପଡ଼ା ବ୍ଲାଉଜ ସେ ଲୋକ୍ କେ ଆଣି ମାଲି। ଦିଟା ଡିଷ୍ଟର୍ବ କରୁଛନ୍ ମତେ। ପଠେଇଦେବି ପଛେ ବି, ହାଁ? ଦେଖନ୍, ଏଟା ମୋର୍ ନାନୀ ମାନେ କାଲି ଆସଲେ। ହଁ, ଆମେ ତିନି ଜଣ ଦେରେନ୍ ଜେଠେନ୍। ଇଟା ହଉଛେ ମୋର୍ ବଡ଼୍ ନାନୀ, ଆଉ ଇଟା ମଝିଆ ନାନୀ, ମୁଁ ସବକନୁ ସାନ୍। ତ ଇଟା ଆଜି ରାନ୍ଧୁଛୁଁ ଗୁଟେ ଠାନେ, ନାନୀ ମାନେ କାଲି ଆସଲେ। ତ ଦେଖୁନ୍, ମୋର୍ ଭିଡିଓକେ ଲାଇକ୍ କରିଦଉନ୍। ଆଜି ଆମେ ମିଶିକରି କାଁ କାଣା କର୍ମୁ, କାଁ କାଣା ବନାମୁ ଯେ ସବୁ ଜିନିଷ୍ ସେୟାର କର୍ମି। ତ ଚାଲୁନ୍, ମୋର୍ ଭିଡିଓକେ ଆଗକେ ଦେଖୁନ୍। ଶାଗ୍ ବାଛୁଛୁ। ଇଟା ମୋର୍ ମଝିଆ ନାନୀ, କେନ୍ ଶାଗ୍ ବାଛୁଛ? ଏଟା ଆମର୍ ଆଡ଼େ ଝିରେଲ୍ ଶାଗ୍ କହେସନ୍। ଆପଣଙ୍କର ଆଡ଼େ କାଣା କହେସନ୍, କହେବେ? କହେବେ, ହଏ। ଝିରେଲ୍ ଶାଗ୍ ବୋଲସନ୍ ଆମେ। ଚଣା ଶାଗ୍। ହଏ। ଝିରେଲ୍ ଚଣା ଶାଗ୍। ଆଉ ମୋର୍ ନାନୀ ଇଟା ବିନ୍ କାଟୁଛେଁ। ବିନ୍ କାଟୁଛନ୍। ଆର୍ ଇଆଡ଼େ ମୁଇଁ ଅନ୍ଧାନ୍ ପେନ୍ ଦେଇଛେଁ ଚୁଲ୍ ଲଗାବାର୍ ଲାଗି। ଅନ୍ଧାନ୍ ଡବକଲା ନା। ଆର୍ ମୋର୍ ପିଲା କାଣା କାଟୁଛେ ଇଟା? ବିନ୍ କାଟୁଛ ବେଟା? ବିନ୍ କାଟୁଛ? ହଁ। ସବେ କାମରେ ବ୍ୟସ୍ତ ଅଛନ୍, ମୁଇଁ ଭିଡିଓ କରବାରେ ବ୍ୟସ୍ତ ଅଛେଁ, ବାକି ମୁଇଁ ବି କରସିଁ ଟିକେ। ଆଜି ହେବା ତରକାରୀ ଆରୁ ଇଟା ଶାଗ୍, ଇଟା ତରକାରୀ ଥି ଆଡ୍ କରାହେବା। ନା ନାନୀ? ଦହି ବାଇଗଣ। ଦହି ବାଇଗଣ। ଦହି ବାଇଗଣ ହେବା, ଡାଲି ହେବା। ଡାଲି। ବିନ୍ସ ଭଜା, ମିକ୍ସ ଭେଜିଟେବଲ ଭଜା ହେବା, ଶାଗ୍। ଶାଗ୍। ଇଆଡ଼େ ଭାତ ଚଉଲ୍ ଲଗାଲେନ। ହଁ। ଆମେ ଦେଖ ଏଟା ଲେଟ୍ କନ୍ଦା ପୁଡ଼େଇଛୁଁ, ପୁଡ଼ଲା ନା କେଁ? ଶାଢ଼ୀ ଦେଖୁନ୍। ଲେଟ୍ କନ୍ଦା ଆଜେ, ଲେଟ୍ କନ୍ଦା ଏଇଟା ଦେଖ। ଆମର୍ ଶାଶୁ ପୁଡ଼େଇଛନ୍। ଖାଇବେ ବୋଲୁଥିଲେ ବୁଆ। ଆମେ ବି ନି ଖାଉ ଏନ୍ତାଟା। ତୁଇ ନି ଖାଉ? ମୁଇଁ ନି ଖାଏ, ମତେ ଭଲ୍ ନି ଲାଗେ। ମତେ ଭଲ୍ ଲାଗେ, ଖୁବ୍ ଲାଗେ, ମତେ ଖୁବ୍ ପସନ୍ଦ। ପୁଡ଼ିଛେ କେଁ? ସିଝିଛେ? ନି ସିଝବାର୍ ଯେ ଗା। ନା, ଟାଣ୍ ବାଗି ଲାଗୁଛେ। ନିକେ, ଏଟା ଲେଟ୍ କନ୍ଦା ପୁଡ଼ା ହେଇଥିଲା। ଏଟା କଞ୍ଚାଟା। ଏଟା ଭିତରେ ଭିତରେ ସିଝିଛି ସିନା। ଟାଣ୍ ବାଗି ଲାଗୁଛେ କି ନି? ଏନେ ହେଲେ ମୁଇଁ ଦହି ବାଇଗଣ କରିବି, ଏ ଭଜା ତୁଇ ଭାଜିବୁ ନା? ଦିଦି, ନିନି। ହାତ ଲାଗିଯିବା। କୁତୁ, କୁତୁ, କୁତୁ। କୁତୁ, କୁତୁ, କୁତୁ। କୁତୁ, କୁତୁ, କୁତୁ। ତ ଇଆଡ଼େ ଦେଖୁନ୍, ମୋର୍ ଭଉଣୀ ଆଉ ମୋର୍ ଭାଞ୍ଜି କରି କାଣା ଚାଲୁଛେ ଯେ, ପୁରା ସିଲାସିଲି ଚାଲୁଛେ। କାଲକେ ପୁରା ରେଡ଼ି ହେବାର୍ ଲାଗି, ପୂଜା କରବାର୍ ଲାଗି ପିନ୍ଧବେ ନାନୀ ଯେ, ପୁରା ଫୁଲ୍ ବିଜି, ସମସ୍ତେ ପୁରା ବହୁତ ବହୁତ ବିଜିରେ ଅଛନ୍। ଦେଖୁନ୍, ଇଆଡ଼େ କିନି ପୁରା ଭାତ୍ ବି ପୁରା ରେଡ଼ି ହେଇଗଲାନ, ନାନୀ ଭାତ୍ ଗାଲବେ ନ ଇହାଦେ। ପୁରା ରେଡ଼ି ହେଇଗଲାନ ଭାତ୍। ତାପରେ ମୁଇଁ କିନି ଇଟା କଢ଼େଇରେ ସକାଲର ତରକାରୀ ଥିଲା, ନାନା ରାନ୍ଧିଥିଲେ ଯେ, ତ ଇଟାକେ ଆମେ କାଣା କରୁଛୁଁ, ଚଟନି ଆଉ ଚଟନି ପତର୍ ଭୁଜା କରି ତରକାରୀ ଇଟା ସାନୁଛୁଁ ଆଉ ପିଲା ଛୁଆକେ ଦେଇ ଦଉଛେଁ ଆଉ ଆମେ ଖାଏମୁ, କେଁ ଯେ ବେଲେ ପିଲା ଛୁଆମାନେ ବି ବହୁତ୍ ଭୁକେ ବି ହେଇଯାଇଥିଲେ। ଦେଖୁନ୍, କାର୍ ଘରେ କେନ୍ତା ଯେ କିନି, ଆମ ଘରେ କିନି ଟିଲର୍ ପାର୍ଟି ବହୁତ୍ ଟି ଅଛନ୍, ତ ସେମାନଙ୍କର୍ ଧୁଆଁ ଧୁପାତି ଟିଫିନ୍ ବି ନି ବନେନ ଆଜି। କାର୍ ଖାନା କେନ୍ତା, କିଏ କାଣା ଖାଏମି, ସେ କାଣା ଖାଏମି, ସବକର୍ ସୁବିଧା କରି କରି ଏକା ଟିଫିନ୍ ବି ଭଲସେ ନି ବନେନ। କିଏ ବିସ୍କୁଟ୍ ଖାଏଲା, କିଏ ସୁଜି ଖାଏଲା, ହେନ୍ତା ହେଇଗଲା। ବାବୁ ବି ପଢ଼ି ଯାଇଥିଲା ଆଜି, ତ ଆସ୍ଲାକେ ତାର୍ ଲାଗି ମୁଇଁ ଟିଫିନ୍ ବନେଇ ଦେଇଥିଲି, ସକାଲୁ ସେ ଧରି କରି ଯାଇଥିଲା। ତ ଲାଷ୍ଟକେ କିନି ମାମୁର୍ ଲାଗି ଏଇଟା ତରକାରୀ କରିଥିଲେ ସକାଲୁ। ତ ଏଇଟା ଦେଖ, ଆମର୍ ବାବୁ କେନ୍ତା କରୁଛନ୍ ଯେ, କାଠ ଜାଲବାର୍ କଥା କି ନଲାକେ ଜଲେଇ ଦଉଛନ୍। ତାପରେ ଏଇଟା ମୁଇଁ ଛୁଆ ପିଲାକେ ଟିକେ ଟିକେ ଦେଇ ଦଉଛେଁ। ଆଉ ତାପରେ ନାନୀ ଆର୍ ମୁଇଁ ଖାଏମୁ, ମଝିଆ ନାନୀ ତ ନି ଖାଏମୁ ବୋଲଛନ୍। ଆଉ ସିଆଡ଼େ ଭଉଣୀମାନେ ବି ବସିଛନ୍ ଯେ କିଏ ବି ନି ଖାଏମୁ ବୋଇଲେ। ଆଉ ପିଲା ଛୁଆ ଦେଖ କେତେ ଉତ୍ପାତ ହଉଛନ୍ ଯେ, କିଏ ଅମୁଲ ଖାଇକି କେନ୍ତା ମାର୍ ଲାଗୁଛନ୍ ଦେଖ। ତ ଇଟା ଗୁଟେ ସବେ ଛୁଆମାନେ ଗଦା ହେଲେ ବହୁତ ଖୁସି ଲାଗ୍ସି। କେତେ ରଡ଼ା କିଲା, ଯେନ୍ ମାନେ ବଡ଼ ଫ୍ୟାମିଲି ବାଲେ ସେମାନେ ବୁଝୁଥିବେ ନା ମୋର୍ ଭିଡିଓ ଦେଖି। ତାପରେ ମୁଇଁ ବି ଇଟା କଢ଼େଇରେ ଟିକେ ଖାଇ ଦେଖ୍ସି ବଏଲି। ଆଉ ଫ୍ରେଣ୍ଡସ୍, ଆଉ ବହୁତ କିଛି ଅଛେ, ଆମେ କେତେ ମଜା କଲୁଁ ଯେ। ତ ମୋର୍ ଭିଡିଓ ପାର୍ଟ 2ରେ ଦେଖବାକେ ପଡ଼ବା, ନାଇଁ ଭୁଲବେ। ତ ଚାଲୁନ୍ ପାର୍ଟ 2।